ବ୍ରୋକୋଲି। ବ୍ରୋକୋଲି ହେଉଛି ଗୋଟେ କ୍ୟାବେଜ ଫ୍ୟାମିଲିର ଅନ୍ତର୍ଭୁକ୍ତ। ବାରିଆଡ଼େ ବାପା ବ୍ରୋକୋଲି ଜଗେଇଥିଲେ। ଯେବେ ଫଲିଥିଲା ଭାବଲୁ ଏଥିରୁ କାଣା ବନବା? ଇତାକେ ରାନ୍ଧଲେ କି ଭାଜଲେ ଇଟା ଏତେ ଟେଷ୍ଟ ନାଇଁ ଲାଗେ। ତ ଭାବଲୁ କାଁ ହେଲା ଯେ ଆମେ ବ୍ରୋକଲି ଚିଲି ନାଇଁ ବନାମା? ତ ଚାଲୁନ୍ ମୋର୍ ସାଙ୍ଗେ ବନାମା ବ୍ରୋକଲି ଚିଲି। ବ୍ରୋକଲିକେ ଛୋଟ ଛୋଟ କରି କାଟିଦେବେ, ତାପରେ ତାକେ ହଲ୍ଦି ପାନିଥି ଭଲ୍ କରି ଧୁଇଦେବେ। ତାରପରେ ପାନିଥି ଟିକେ ନୁନ୍ ପକେଇ କରି ସବୁ ବ୍ରୋକଲିକେ ଦେଇଦେବେ ଆଉ ଟିକେ ବାଗିର୍ ବଫେଇ ଦେବେ। ଦେଖିବେ କଲର୍ କେନ୍ତା ଇନହେନ୍ସ ହେଇଯାଏସି, ପୁରା ଗ୍ରୀନ୍ ଗ୍ରୀନ୍। ତାପରେ ଟିକେ ମଇଦା ଆଉ ଟିକେ କର୍ଣ୍ଣଫ୍ଲୋର୍ ଥି ନୁନ୍ ଟିକେ ଦେଇକରି ନିଜର କନଭିନିଏନ୍ସ ହିସାବରେ ସବୁ ମସଲା ଦେଇକରି ଗୋଟେ ସୁନ୍ଦର ବେଟରଟେ ବନାବେ। ଆଉ ସେ ବେଟର ଥି ଯେତେ ସିଝେଇଥିବେ ବ୍ରୋକଲିକେ ଦେଇକରି ତାକେ କୋଟେଡ୍ କରିଦେବେ। ଆଉ ଗରମ ତେଲ୍ ଥି ଗୁଟେ ଗୁଟେ କରି ସବୁ ବ୍ରୋକଲିକେ ଛାନିଦେବେ। ବ୍ରୋକଲି ଭଲ୍ ଭାବେ ଛାନି ହେଇଗଲା ପରେ ତାକେ ଅଲଗା କରି ବାହାର କରିଦେବେ। ତାରପରେ ଫେର୍ ଗୁଟେ କଢ଼େଇ ଥି ତେଲ୍ ଗରମ କରବେ, ସେଥିରେ ଅଦା, ଲେସୁନ, ମିର୍ଚାକେ ଦେଇଦେବେ, ବେଶୀ ନାଇଁ ଭାଜବେ। ଆଉ ଫେର୍ ପିଆଜ ଆଉ କ୍ୟାପ୍ସିକମ୍ ଦେଇକରି ନୁନ୍ ଟିକେ ଦେଇକରି ଟିକେ ଭାଜିଦେବେ। ତାରପରେ ସେଥିରେ ନିଜର କନଭିନିଏନ୍ସ ହିସାବରେ ମନ ପସନ୍ଦର ସସ୍ ମାନେ ପକାବେ ଆଉ ଟିକେ ବାଗିର୍ ଭିନେଗାର ଦେଇକରି ଭଲ୍ ଭାବେ ଭାଜିଦେବେ। ସେଥିରେ ମିର୍ଚା ଗୁଣ୍ଡ ଯଦି ରିକ୍ୱାୟାର୍ଡ ଦେବେ, ନାହେଲେ ଗୁଟମରିଚ ଟିକେ ଦେଇକରି ଭଲ୍ କରି ସାନିଦେବେ। ଆଉ ସେଥିରେ ସ୍ପ୍ରିଙ୍ଗ ଓନିଅନର ପତ୍ରକେ କାଟି କାଟି ଦେଇଦେବେ। ଆଉ ଛାନିଥିବା ବ୍ରୋକଲିକେ ପକେଇ କରି ବନେଇଦେବେ ବ୍ରୋକଲି ଚିଲି। ଅପୂର୍ବ କିଛି ନାଇଁ ନ ଏଥି। ପନିର ଚିଲି, ମସରୁମ ଚିଲି, କୁବି ଚିଲି ବନାବାର ବାଗିର୍ ଇଟା ହଉଛେ ବ୍ରୋକଲି ଚିଲି।